Hi, hello friends, good morning, welcome back to my channel. ତ ଆପଣମାନଙ୍କୁ ଗୁଟେ ନୂଆ ଭିଡ଼ିଓରେ ବହୁତ ବହୁତ ସ୍ୱାଗତ ହେ। ତ ଇନ ମୁଇଁ ଇଟା ସକାଲୁ ସକାଲୁ ରେଡ଼ି ହେଇଥିଲି ନ, ଆଉ ଖାଲି ପେଟେ ଇଟା ଥିଲି, ଆଉ ଆମକୁ ଦେଇ ଯିବାର ଥିଲା ଏବେ ଟିକେ ବ୍ଲଡ଼, ଆଉ ଇଟା ଆମର୍ ଘରେ ଥିଲି ମୁଇଁ। ତ ଏବେ ଦେଇ ଯିବାର ଅଛି ବ୍ଲଡ଼ ଟେଷ୍ଟର ଲାଗି, ବ୍ଲଡ଼ ଟେଷ୍ଟର ଲାଗି। ତ ଇଟା ଆମେ ରେଡ଼ି ହେଉଥିଲୁ, ଆସିକରି ଇନ ଇଟା ଦେଇ ବି ଦେଲୁ, ବ୍ଲଡ଼ ଦେଇ ସାରିଲି। ତାପରେ ଟିକେ ଇଟା ଯାଇଥିଲି ଇନ ପଇଡ଼ ପିଇବାର୍ ଲାଗି। ତାପରେ ପଲେଇ ଆସ୍ଲୁ ଘରକେ ଫଟାଫଟ ସେ, ଆଉ ଭୋକ୍ ଲାଗିଥିଲା ନ, ଖାଲି ପେଟେ ଥିଲି ଯେହେତୁ। ତ ଇନ ଚକୁଳି ଆଉ ଚଟନି ଖାଇଥିଲି, ଆଉ ମା କଲା ଗରମା ଗରମ। ଆଉ ତାପରେ ଆମେ ଯାଇଥିଲୁ ଇଟା ବାରିଆଡ଼େ ଟିକେ ଦେଖି ସବୁ କାଣା କାଣା ହେଇଛେ ବୋଲିକିନା, ଆଉ ବହୁତ ଜିନିଷ୍ ହେଇଛେ। ହେଟା ଦାହି ଜଗବା କେଁ? ମୂଲା ଥି। ଏଡ଼କି ହେଲା, ସେ ଏଡ଼କିଟାକେ ଆନଲି ଆରୁ ଇନ ଜଗାଲି। ଯେନ୍ ମାନେ ଉପରେ ଯେନ୍ ମାନେ ଭଡ଼ା ରହେସନ୍, ସେମାନଙ୍କର ସାଙ୍ଗେ ଇଟା କଥାବାର୍ତ୍ତା ହଉଥିଲୁ ଟିକେ। ତାପରେ ଆମେ ବାରିଆଡ଼େ ଆସ୍ଲୁ ଇଟା କଦଲୀ ତୁଲବାର୍ ଲାଗି। ଆମର୍ ପଲେଇବାର ଥିଲା ଆଜିକା, ଯିବାର ଅଛି, ଟ୍ରେନରେ ଯିମି। ତ ଇଟା ମୁଇଁ କଦଲୀ ତୁଲୁଥିଲି। ଆଉ ଏଟା ଦେଖୁନ୍, ଟାଇମ୍ ହେଇଯାଇଥିଲା ସନ୍ଧ୍ୟା 4:30। ଆଉ ମୋର୍ ଟ୍ରେନ୍ ଟାଇମ୍ ହେଇଯାଇଥିଲା ନ, ତ ଏଇଟା ମତେ ଦିଦି ନଉଥିଲା ଛାଡ଼ବାର୍ ଲାଗି। ତ ଷ୍ଟେସନ୍‌କେ ଯିବାକେ ନି ପଡ଼େ, ଇନ ନ ଏକା ପାଖେ ସୁତପଡ଼ା ଯେନ୍ ଅଛି, ଏନ ବଲାଙ୍ଗୀର ରୋଡ୍ ଆମର୍ ଅଛି, ହେନ ଟ୍ରେନ୍ ଅଟକିସି ଇଟା। ତ ସେଥିରେ ଏକା ପଲାମି, ଆଉ ଆମର୍ ରେଲୱେ ଷ୍ଟେସନ୍‌କେ ବଲାଙ୍ଗୀରର ଯିବାକେ ବି ନାଇଁ ପଡ଼େ। ଏଟା ମୋର୍ ଲାଗି ବି ଆଉ ସମକର୍ ଲାଗି ବହୁତ ଇଜି ହେଇଗଲା, ଘର୍ ତରେ ନ ଏକା ଟ୍ରେନ୍ ବସବାରଟା। ଆଉ ବହୁତ ଇଜି ହେଇଗଲା ନ। ଦୁଇ ଚାରି ଥର ଗଲି ନ, ବାକି ମୁଇଁ ସେଟା ରେଲୱେ ଷ୍ଟେସନ୍, ଆମର୍ ବଲାଙ୍ଗୀର ମେନ୍ ରେଲୱେ ଷ୍ଟେସନ୍‌ରୁ ଯାଉଥିଲି, ବାକି ବଲାଙ୍ଗୀର ରୋଡ୍‌ରୁ ଇଟା ଫାର୍ଷ୍ଟ ଟାଇମ୍ ଯାଉଛେଁ। ତ ଏଇଟା ଦେଖୁନ୍ ଗଲା, ଆଉ ଇ ସାଇଡ୍‌କେ ମୁଇଁ ଏଇଟା ପଲେଇ ବି ଆସ୍ଲି ନ। ଆଉ ଏବେ ଆସୁଛି ଏଇଟା ଆମର୍ ଟ୍ରେନ୍, ମାନେ ସଇଁତଲା ଯିବା ଯେନ୍ଟା, ତ ସେଥିରେ ଯିମା। ତ ଏଇଟା ମୁଇଁ ଫାଇନାଲି ଚଢ଼ିଗଲି ଉପରକେ, ଆଉ ମୋର୍ ଦିଦି ବି ଏଇଟା ଟ୍ରେନ୍ ଛାଡ଼ଲେ, ଯିବା ଘରକେ। ଆଉ ପୁରା ବହୁତ ପୁରା ଡିସ୍କଷ୍ଟିଂ ଲାଗୁଥିଲା ଭିତରେ। ଆଉ ଫାଇନାଲି ମୁଇଁ ଏଇଟା ହାଫ୍ ଆନ୍ ଆୱାର୍ ପରେ ପହଞ୍ଚିଗଲି ସଇଁତଲା। ଏଇଟା ଆସିଥିଲି, ମୋର୍ ହବିଜି ନେଇ ଆସିଥିଲି। ତ ଏଇଟା ଯେନ୍ ଆମେ ପାଖେ ବନ୍ଧଟେ ଅଛେ, ଯେନ୍ ନାନୀର୍ ସାଙ୍ଗେ ଆଏସୁଁ, ହେ ରାସ୍ତା ଦେଇକରି ଏଇଟା ଦେଖୁନ୍ ସର୍ଟକଟ୍ ଆଡ଼ୁ ଏଇଟା ଗଲୁ। ଆମର୍ ଘର ବାହାରିବା ସିଧା ଏଇଟା କ୍ୱାର୍ଟରର ବାଟେ ବାଟେ ଏକା। ତ ଇନ ଏଇଟା ମୁଇଁ ତାପରେ ଡିନର୍ ବନେଇ ଆସିଥିଲି ନ। ଆଉ ଯେହେତୁ ମୁଇଁ ନେଇ ଥାଇ, ତ ବେଶୀ କିଛି ଜିନିଷ୍ ଆଭେଲେବଲ୍ ନେଇ ଥାଇ, ତ ଏଇଟା ମଟର ଥିଲା, ଗ୍ରୀନ୍ ମଟର, ଆଉ ଏଇଟା ଆଲୁ ବଏଲ୍ କରିଥିଲି, ଆଉ ଗ୍ରୀନ୍ ମଟର ଆଲୁର ସବଜି ବନେଇ ଦେଇଥିଲି, ଆଉ ରୁଟି ତାପରେ ବନାମି। ତାପରେ ଇନ ଏଇଟା ଆମର୍ ଡିନର୍ ରେଡ଼ି ହେଇଗଲାନ, ଗରମା ଗରମ ରୁଟି ବି ରେଡ଼ି ହେଇଗଲାନ। ତ ଚାଲୁନ୍ ଡିନର୍ କର୍ମା। ଏଇଟା ସାଇଡ଼୍‌ରେ ପିଆଜ ବି କାଟିକିନା ଆନିଛେଁ, ଏଟାକେ ଚାଟ୍ ଏନ୍ତା ବନାଲେ ବି ଭଲ୍ ଲାଗ୍ସି, ବଟ୍ ବାକି ହ୍ୱାଇଟ୍ ମଟର ହେଇଥିଲେ ବେଶୀ ଟେଷ୍ଟି ଲାଗ୍ସି। ତ ଚାଲୁନ୍ ଖାନା ପିନା କର୍ମା। ଏଟା ଗାଁରୁ ଧରିକରି ଆସିଥିଲି, ଦେଖୁନ୍ ମିଠା ମାନେ ସବୁ। ଏଟା ଯେନ୍ ବାବୁର୍ ପୂଜାରଟା, ଏଟା ଥିଲା କାଣା କାଣା, ମୋତିଚୁର୍ ଲଡୁ, ଚନ୍ଦ୍ରକାନ୍ତା ପେଡ଼ା, ଆଉ ଗୋଟା ଗୁଲାବ ଜାମୁନ ମୋର୍ ଫେଭରାଇଟ୍, ଆଉ ଚନ୍ଦ୍ରକାନ୍ତା ଖାଇବାର୍ ତ ମୋର୍ ବହୁତ ଦିନ ଇଚ୍ଛା ଲାଗୁଥିଲା, ଆଉ ପୁରା ବି ହେଲା। ଆଉ ତାପରେ ଏଇଟା ମେଡିସିନ୍ ମାନେ ଦେଖୁନ୍, ଏତେ ମେଡିସିନ୍ ଖାଇବାକେ ପଡୁଛେ, ଖାନା ନି ଖାଇଲେ ବି ଚଲତା ସବୁ। ଏତେ କଷ୍ଟଲି କଷ୍ଟଲି ମେଡିସିନ୍ ମାନେ, ଖାଲି ମେଡିସିନ୍ ଖାଇ ଖାଇ ଦିନ ପଲେଇ ଯାଉଛି। ଏତେ ଫିକି ଫିକି ପୁରା ହସ୍ପିଟାଲର ଡଷ୍ଟବିନ୍ ଏନ୍ତା ହେଇଯାଉଛି ମୋର୍ ଡଷ୍ଟବିନ୍‌ଟା। ଆଉ ତାପରେ ଏଇଟା ଦେଖୁନ୍, ନେକ୍ସଟ ଡେର ଦେଖଉଛେଁ। ଏଇଟା ସକାଲୁ ମୋର୍ କର୍ଲା ଗଛ ତାର୍ ଆପେ ଆପେ ହେଇଛି। ବହୁତ ଦିନୁ ମଞ୍ଜି ପକେଇଥିଲି, ନି ହଉଥାଏ, ଆଉ ତାର୍ ଆପେ ଆପେ କେତେ ବଢ଼ିଆ ହେଲାନ, ବହୁତ ସୁନ୍ଦର ହେଇଛି। ଆଉ ତାପରେ ମୁଇଁ ଏଇଟା ବନେଇଗଲି ବ୍ରେକଫାଷ୍ଟ। ଆଉ ବ୍ରେକଫାଷ୍ଟ ଆଜି ଏଇଟା ବନଉଛେଁ ଚାଉଲ୍ ବରା। ଆଉ ବହୁତ ଦିନ, କେତେ ଦିନ ଥରେ ମୋର୍ ହଜବେଣ୍ଡ ଡିମାଣ୍ଡ କରସନ୍ ଚାଉଲ୍ ବରା ଟିକେ ବନେଇକି ଦେ ବୋଲିକିନା। ତ ଏଇଟା ବନାସି ତାଙ୍କର୍ ଚଏସ୍‌ରେ। ବାକି ମତେ ସକାଲୁ ତ ଏତ୍କି ଅଏଲି ବ୍ରେକଫାଷ୍ଟ ବିଲକୁଲ ଭଲ୍ ହିଁ ନି ଲାଗେ। ବାହାରକେ ଗଲେ ଇଆଡ଼ୁ ସିଆଡ଼ୁର ଖାଇ ଖୁଆ ହେଇଯାଉଛେ ନା, ତ ଘରେ ଯେତେ ପାରୁଛୁ ଆମେ ସାଧା ସିଧା ଜିନିଷ୍ ଖାଇବାର୍ କଥା। ଆଉ ସକାଲୁ ଅଏଲି ଖାଇଦେଲେ ବହୁତ ପ୍ରକାର ପ୍ରୋବ୍ଲେମ୍ ହଉଛି, ଏସିଡ଼ିଟି, ଗ୍ୟାସ୍ ହେଲା, ଆଜିକାଲି କୋଲେଷ୍ଟ୍ରଲ୍ ହେଲା, ଆଉ ଭେରାଇଟି ଅଫ୍ ପ୍ରୋବ୍ଲେମ୍ସ ହଉଛେ, ଫ୍ୟାଟି ଲିଭର୍, ଆଉ ସମସ୍ତଙ୍କୁ, ଆଉ ୟଙ୍ଗ ଏଜ୍‌ରେ ତ ବେଶୀ ହଉଛେ, ତ ଏଭ୍ରୁ ଏକା ଟିକେ ଧ୍ୟାନ ରଖବାର୍ କଥା ଖାନା ପିନାର। ଆଉ ସକାଳ ବ୍ରେକଫାଷ୍ଟ ସିମ୍ପଲ୍ ସୋବର୍ କରବାର୍ କଥା। ତ ଇନ ଗୁଟେ ଏଇଟା ଏକ୍ସପାୟରି କରିଥିଲା ମୋର୍ ହଜବେଣ୍ଡଙ୍କର ଫେସ୍ ୱାଶ୍, ନିଭିଆର ମେନ୍ ଫେସ୍ ୱାଶ୍, ତ ସେଟା ବି ଫିଙ୍ଗଲି। ହଁ, ମୁଁ ଏନ୍ତା ସବୁ ଫିକି ଫିକି ଦିନ ଯାଉଛି ନ। ଏଇଟା ଗୋଟେ ସିରପ୍‌ଟେ ମତେ ମଝିରେ ଦିଆ ହେଇଥିଲା, ତ ସେଟା ବି ଗଲା। ଆଉ ତାପରେ ଇନ ଏଇଟା ମୁଇଁ ବାଢ଼ୁନ୍ ଯେନ୍ ଥିସି ଆମର୍ ଝାଡ଼ୁ, ସେଟା ବାନ୍ଧବାର୍ ଲାଗି ଏଇଟା ଗୋଟେ ମାଉସୀ ଆଇଥିଲେ। ମୁଇଁ ବାନ୍ଧି ନି ଜାନେ ବେଲେ, ଏନ୍ତା ନି ବାନ୍ଧି କରି ଏକା ବନ୍ଧଉଥିଲି, ଟିକେ ଟିକେ ବନ୍ଧେଇ ବୁନ୍ଧା ଦେମି କେତେବେଲେ ବେଲେ ମାଉସୀ ଦେଖିଦେଲେ ଏଇଥର। ଆଉ ଏଇଟା ଏନ୍ତା କରି ବନ୍ଧୁଛ ନି ବାନ୍ଧିକିନା, ଆଉ ଆନ ବାନ୍ଧିଦେମି ଏନ୍ତା ତେନ୍ତା ବୋଇଲେ, ଆଉ ନିଜେ ନିଜେ ହେଟା ଆସ୍ଲେ ଆଉ ବାନ୍ଧି ବନ୍ଧା ଦଉଥିଲେ। ଆଉ ଯାହା ବି ହଉ ବାନ୍ଧିଦେଲେ ବି ଭଲ୍ ହେଲା, ନାଇଁ ହେଲା ତ ହେନ୍ତା ଏକା ଦିନ ଖତମ୍ ହେଇଯାଇଥିତା ହେନ୍ତା କରି। ଆଉ ବାନ୍ଧି ଜାନ୍ଲେ ତ ବାନ୍ଧି। ହେ ଲାଲଟାକେ ଆର୍ ହେଟାକେ। ଆଗାଡ଼େ ବି ସବୁ ଇଟା ଚକାଚକ୍ ବନ୍ଧେଇ ଦେଲି, ତାପରେ ବ୍ୟାକ୍ ସାଇଡ୍ ଇଟା ଘରର୍ ହେଟା ବି ଟିକେ ଇଟା ବନ୍ଧେଇ ବୁନ୍ଧା ଦେଲି ସବୁ ଭଲ୍‌ସେ ପୁରା। ଆଉ ପୁରା ଯାହା ଯାହା ବି ଥିଲା ହେଟା ସବୁ କ୍ଲିନ୍ କରି ମସ୍ତ କରିଦେଲି। ତାପରେ ଏନ ଦେଖୁନ୍, ଏଟା ଫିଶ୍ ଅନା ହେଇଥିଲା ବହୁତ ସାରା, ଆଉ ଏଟା ଫିଶ୍ ଏଗ୍ ବି ଅନା ହେଇଥିଲା, ମାଛ ଅଣ୍ଡା। ତ ଏନ ମୁଇଁ ମ୍ୟାରିନେଟ୍ କରିଦେଲି ଭଲସେ ଫିଶ୍‌କେ, ଆଉ ସେଟାକେ ପୁରା ଡିପ୍ ଫ୍ରାଏ କରିଦେଲି, ପୁରାପୁରି ଡିପ୍ ଫ୍ରାଏ। ଆଉ ତାପରେ ଏଟାକେ ରଖମା, କେତେଟା ତରକାରୀ କର୍ମା, କେତେଟା ଛେଞ୍ଚଡ଼ା କର୍ମା, ଭଜା କର୍ମା, ଆଉ ବହୁତ କିଛି କର୍ମା। ତ ଇ ନନଭେଜର ଲାଗି ପୁରା ଏତେ ଛିଆଁ ଟୁଆଁ ହେଇଯାଏସି, ଛିଚରା ଛୁଚରି ହେଇଯାଏସି। ମାଛରଟା ତ ମତେ ରନ୍ଧା ଘରେ ରାନ୍ଧବାର୍ ଲାଗି ବିଲକୁଲ ଭଲ୍ ନି ଲାଗେ। ଆମର୍ ଘରେ ଯେନ୍ତା ଆମେ ଏକ୍ସଟ୍ରା ରାନ୍ଧସୁଁ, ତ ହେନ୍ତା ମତେ ବି ଇନ ଏକ୍ସଟ୍ରା ରାନ୍ଧବାର୍ ଇଚ୍ଛା। ଆଉ ମୁଇଁ ଏବେ ତ ଇନ ଚଲେଇ ଦଉଛେଁ, ବଟ୍ ବାକି ଯେବେ ବି ଆମେ ବଲାଙ୍ଗୀର ସିଫ୍ଟ ହେମୁ, ତ ଅଲଗା ଗୁଟେ ଚୁହ୍ଲାଟେ ମୁଇଁ ଆନମି ଭାବିଛେଁ, ନନଭେଜ୍ ଖାଲି ବନାବାର୍ ଲାଗି। ସେଟା ଏକ୍ସଟ୍ରା ଏନ୍ତା ବାହାର୍ ସାଇଡ୍ କି ଏନ୍ତା କେନ୍ ସାଇଡ୍ ଫାଇଡ୍ ଗୁଟେ ସାଇଡ୍‌ରେ ରହେବା, ସେଥିରେ ଖାଲି ନନଭେଜ୍ ରନ୍ଧା ହେବା। ଆଉ ସେଟାକେ ଧୁଇଲେ କେତେ, ନି ଧୁଇଲେ କେତେ, ସେଥିରେ ନନଭେଜ୍ ରନ୍ଧା ହେବା ଆଉ ଖୁଆ ହେବା ଯେନ୍ ଜାଗାରେ, ସେଟା ସଫା କରାହେବା। ତ ଏନ୍ତା କିଛି ଆଉ ତାମଝାମ ନାଇଁନ, ଘରେ ବନ, ସେ ଇଣ୍ଡକ୍ସନ୍‌କେ ପୁରା ଧୁଇଲା, ପୋଛଲା, ମାଜଲା ଲେଖେନ୍ କର, ଖରାପ ହେଇଯିବା ଏନ୍ତା କି ପୁରା ରନ୍ଧା ଘରକେ ପୁରା ଧୁଅ, କାଥି କୁଡ଼ୁନୁ ପାଏନ୍ ଦେଇକିନା ପୁରା ବହୁତ ଫତଫତ ହେଇଯାଏସି। ମତେ ତ ପୁରା ଟୋଟାଲ୍ ସଫା ନି କଲେ ଟିକେ ବି ଭଲ୍ ନି ଲାଗେ। ତ ହେଥିର୍ଲାଗି ମୁଇଁ ବହୁତ ହଇରାଣ ହେଇଯାଏସି। ତ ହେଥିର୍ଲାଗି ମୁଇଁ ପୁରା ଏକ୍ସଟ୍ରା ସବୁ ରନ୍ଧା ରୁନ୍ଧି କର୍ମି ନନଭେଜ୍, ଆଉ ମୁଇଁ ତ ଛାଡ଼ିଦେମି, ବାକି ଲୋକର୍ ଲାଗି ବି ଯେନ୍ ବନାମି ବାହାରେ କର୍ମି, ଆଉ ମୁଇଁ ନନଭେଜ୍ ତ ପୁରା ହିଁ ସ୍କିପ୍ କରିଦେମି ଭାବିଛେଁ। ଆଉ ଏଇଟା ଗଲୁ ଦେଖୁଁ ଆମେ ଫେର୍ ନେକ୍ସଟ ଡେ କିଛି ଦିନ ଛାଡ଼ିକିନା ଘରକି, ଆଉ ପୂଜାଟେ ଥିଲା ଆଉ ଗୁଟେ କାମଟେ ବି ଥିଲା ଡକ୍ଟରନ। ତ ସେଥିର ଲାଗି ଯାଇଥିଲୁ। ଆଉ ସନ୍ଧ୍ୟା ଟାଇମ୍‌ରେ ଏଇଟା ପହଞ୍ଚିଲୁ, ଆଉ ଦାଦା ଘରେ ବି ଆସିଥିଲେ, ଆଉ ବାବୁ ଏଇଟା ମଜା କରୁଥିଲା, ଡ୍ୟାନ୍ସ କରୁଥିଲା। ଦେଖୁନ୍, ଆମର୍ ବାବୁ ସାଙ୍ଗେ ମିଶିକିନା ଦୁହି ଜଣ। ତ ଦାଦା, ନାନୀ ଆଉ ବାବୁ ଏଇଟା ବୁଲି ଆସିଥିଲେ, ମାନେ ମୋର୍ ମା'କେ ଦେଖି ଆସିଥିଲେ। ଏଇନ ବ୍ୟାକଗ୍ରାଉଣ୍ଡରେ ଗାନା ବାନା ବାଜୁଥିଲା ଜୋର ଜୋର ସେ, ସେ ହୋମ୍ ଥିଏଟରର ବଜା ହେଇଥିଲା। ତ କପିରାଇଟ୍ ପଡ଼ିଯିବା ବୋଲି ମୁଇଁ ଏଟା ମ୍ୟୁଟ୍ କରିକିନା ଭଏସ୍ ଓଭର ଦେଇ ଦେଇଛେଁ, ନାହେଲେ ଗାନା ବାଜୁଥିଲା ନା ଆଉ ମଜା ଲାଗୁଥିତା ପୁରା ଶୁନିଥିଲେ। ତ ମୋର୍ ଗୁଲୁ ବିଟଲୁ କେନ୍ତା ହଉଥିଲା ଦେଖୁନ୍, କେତେ ମସ୍ତ ନାଚୁଥିଲା। ଆଉ ଇନ କେତେ ମଜା କରୁଥିଲା, ବାକି ବାବୁ କାଁ କରବ, ଇନ ସେ ଗାନା ବାନା ବାଜୁଥିଲା, ସମ୍ବଲପୁରୀ ସଙ୍ଗ ମାନେ, ତ କପିରାଇଟ୍ ପଡ଼ିଯିବା ଭିଡ଼ିଓରେ, ଫେର୍ ପ୍ରୋବ୍ଲେମ୍ ହେଇଯିବା। ତ ହେଥିର୍ଲାଗି ବୋଲିକିନା ଏଟା ଅଫ୍ କରିଦେଇଛେଁ, ନାହେଲେ ପୁରା ବହୁତ ମଜା ଲାଗୁଥିଲା ଯେତେ ମଜା କରୁଥିଲା। ତାପରେ ଏଇଟା ଗୋଟେ ଗଞ୍ଜକେ ବୋହିକିନା ଦେଖୁନ୍ ମୁଡ଼େ ଢାପିକି ଦଉଥିଲା। ତ ମୋର୍ ମା ଡରି ଯାଉଥିଲା ପୁରା, ଆଉ ସେଟା ଖସରଉଥିଲା, ଛୋଟ୍ଟା ନେ, ଛୋଟ୍ଟା ନେ ବୋଲୁଥିଲା। ଆମର୍ ମା ହେନ୍ତା ଡରି ଯାଏସି ଛୁଆମାନେ ଏନ୍ତା ଜିନିଷ୍ରେ ଖେଲ୍ଲେ। ଆମର୍ ବାବୁକେ ବି ଛୋଟ୍ ଦିନୁ ଏନ୍ତା ଜିନିଷ୍ ମାନେ ଦିଏନି, ଯେନ୍ଥିରେ କି ଇଟା ପ୍ରୋବ୍ଲେମ୍ ହେବା। ଆଉ ତାପରେ ଇନ ଏମାନେ ଖାନା ପିନା ବି କଲେ, ଜିଜୁ ଖାଇବାଟା ଯେତେ ଖାଉଛେ। ଖୁଏଇ ଦଉଛନ୍, ଦାଦା ଆଉ ମୋର୍ ହଜବେଣ୍ଡ ସମସ୍ତେ ଖାଉଛନ୍, ସିଆଡ଼େ ନାନୀ ବି ଖାଉଥିଲେ। ଦାଦା ସାଙ୍ଗେ ଠିଆ ହୁଅ, ଦାଦା ପାଖେ। ଏକେ ସାଙ୍ଗେ ଖାଇମୁ ବୋଲୁଥିଲୁ, ମୁଇଁ ଟିକେ ପରେ ଖାଇମି ବୋଇଲି, ମୋର୍ ଖାଲି ପେଟେ ମେଡିସିନ୍ ଫେର୍ ଖାଇଲେ କିନି ହେଥିର୍ ଲାଗି ଆଉ ଟାଇମ୍ ନି ହେଇଥାଇ ତାର୍। ତ ତାପରେ ଇନ ଖେଲୁଥିଲେ ଏଇଟା ଏଇ ଦୁହି ଲୋକ, ଦେଖୁନ୍, ଟାଇଗର ବାହାରିକିନା। ଟିକେ ବେଲ୍ ଖେଲାଖୁଲି କଲି ଆଉ ତାପରେ ନାନୀ ଘରେ ବାହାରିକିନା ଫେର୍ ପଲାଲି। ଡରେଇ ଦେ, ଡରେଇ ଦେ ମାମାକେ, ମାମାକେ, ମାମାକେ ଟିକେ ଡରେଇ ଦେ, ମାମାକେ, ମାମାକେ ଡରେଇ ଦେ, ଗୀତା ପାଖକୁ। ଏ ମତେ କାଁ ବୋଲଛୁ କହ ରେ? ଆଉ ଓ, ମତେ ମାନି ବୋଲା। ଜି। ମୋଟି କଲେ ନା ରେ ବା। ଜି। ଇଟା କିଏ ବୋଲ ମତେ? ଇଟା କିଏ ବୋଲ? ଇଟା କିଏ? ବେଟା। ବାପା ସାଙ୍ଗେ ଯିବୁ। ଯିମା ପରେ। ବାପା ଡାକିଛେ ବେଟା, ଯିବୁ। ମୁଇଁ ପିନ୍ଧୁଛେଁ ଭାବଲା ହେଟା ଆର୍ ମୁହଁକେ ଟେକୁଛେ ଆର୍ ମା। ଏଇଟା ଏମାନେ ବାହାରି ଗଲେ ଯିବାର୍ ଲାଗି, ଆଉ ମୋର୍ ବେଟାକେ ଯିବୁ କେଁ ବେଲା କି ହଁ ବୋଲୁଥିଲା ନ, ଯିବାର୍ ଲାଗି ରେଡ଼ି ବି ହେଇଯାଇଥିଲା ନ। ଆଉ ବାବୁ ବି କେନ୍ତା ହଉଥିଲା, ଆଉ ଦାଦାକେ ନେମା ବୋଲିକରି ଦାଦା ଦାଦା ହଉଥିଲା। ତ ଏମାନେ ଯାଉଛନ୍ ନାନୀ ଘରେ। ମୋର୍ ମା ଏଟା ଆଉ ଦିନେ ସକାଲୁ ଆସବ ଯେ ସନ୍ଧ୍ୟାରେ ଯିବ ବୋଲିକରି କହୁଥିଲା। ବାଏ ବେଟା। ବାଏ। ବାଏ ବୋଲ ରେ, ବାଏ ବୋଲ। ଏଇଟା ମୁଇଁ ଯାଉଛେଁ ଫ୍ରେଶ୍ ପତର୍ ହେଇ ଚେଞ୍ଜ ଫେଞ୍ଜ କରିକିନା। ଏବେ ଯିମା, ଖାନା ପିନା କର୍ମା, ମେଡିସିନ୍ ପତର୍ ଖାଏମା, ଆଉ ତାପରେ ସିଧା ଶୋଇମା। ଏଇଟା ମୋର୍ ରୁମ୍ ଏ, ଏଇଟା ମୋର୍ ରୁମ୍ କରସି। ଆଉ ମ୍ୟାରେଜ୍ ଆଗରୁ ବି ମୁଇଁ ଏଇ ରୁମ୍ରେ ଏକା ରହୁଥିଲି, ହେଥିର୍ଲାଗି ବୋଲିକିନା ଏଇ ରୁମ୍ରେ ଏକା ମତେ କମ୍ଫର୍ଟେବଲ୍ ଲାଗ୍ସି। ଆଉ ଇନ ଏଇଟା ମୁଇଁ ଫେସ୍ ୱାଶ୍ରେ ମୁହଁ ଧୁଇ ଆସିଥିଲି। ଆଉ ଶୋଇବାର ଆଗରୁ ଧୁଇସି, କ୍ଲିନ୍ କରସି ଆଉ ଶୋଇସି। ତ ଏଇଟା ମୋର୍ ବେଟା ଭିଡ଼ିଓ ବନେଇ ଦଉଥିଲା। ଆଉ ଏଇଟା ଟାଇମ୍ ହେଇଯାଇଥିଲା ନ ଏନ୍ତା 10 ବଜେ ଆଡ଼େ। ତ ଏଇଟା ମୋର୍ ବେଟା ଭିଡ଼ିଓ କରିଦଉଛେ। ଆଉ କେନ୍ତା ହଉଛେ ରେ ମାଉସୀ, ଭଲ୍ ଦିଶୁଛୁ ତୁଇ ତ ବୋଲୁଥାଏ, କାଣା କାଣା ମାନେ କହୁଥାଏ। ତାପରେ ଇନ ଗୋଟେ ବହୁତ ପ୍ରିସିୟସ୍ ଜିନିଷ୍ ଦେଖାମି, ଯେନ୍ଟା କି ଡାୟମଣ୍ଡରୁ ବି ପ୍ରିସିୟସ୍ ଆଏ ଆମର୍ ଲାଗି। ଏଇଟା ହଉଛି ମୋର୍ ବାପାଙ୍କର ବାଇକ୍, ଯେନ୍ଟା କି ବହୁତ ଦିନୁ ଥିଲା। ଆଉ ଏଥିରେ ମୁଇଁ ବହୁତ ସ୍କୁଲ ଯାଇଛେଁ, କଲେଜ ସବୁ ଯାଇଛେଁ, ଆଉ ଛୋଟ୍ ଦିନୁ ଏଥିରେ ଏକା ବସିଛେଁ। ତ ଏଇଟା ବହୁତ ମେମୋରେବୁଲ୍ ଏ। ତ ଏଇଟା ସଜାସଜି ହେଇକିନା ଆସିଥିଲା, ଆଉ ବହୁତ ବଡ଼ ଭାତ ଚାଲବାର କଣ୍ଡିସନରେ ବି ଥିଲା, ତ ବହୁତ ଖୁସ୍ ଲାଗିଗଲା। ଆଉ ଶୋଇବାର୍କେ ଆସିଲି ନ ଏଇଟା ମୁଇଁ। ମୋର୍ ବେଟା। କାଁ କରୁଛୁ ବେଟା? ଚାଲ୍, ରିଲ୍ସ ବନାବୁ ପରେ। ତ କାଲିକା ଆମର କରବାର ଅଛି ଟିକେ ମାର୍କେଟିଂ, ଆଉ ଘରେ ଅଛି ପୂଜା।